ଆଜ୍ଞାମାନେ, ଆପଣମାନଙ୍କୁ ମୋର୍ ଜୁହାର। ମୋର୍ ନାଁ ହଉଛେ ଜାବେଶ, ଆଉ ଆପଣମାନେ ଦେଖୁଛନ୍ ଅନନୋନ୍ ଥିଙ୍ଗସ୍। ଆଜ୍ଞାମାନେ, ଆମେ ଅନେକ ଟାଇମରେ କାଣା ହେଇଥିସି କି ଆମେ ହ୍ୱାଟ୍ସଆପରେ ବହୁତଟେ ଷ୍ଟାଟସ୍ ମାନେ ଦେଖିଥିସୁଁ, ଯେନ୍ଟା କି ଆମର୍ ସାଙ୍ଗମାନେ ବହୁତ ବଢ଼ିଆ ବଢ଼ିଆ ଷ୍ଟାଟସ୍ ମାନେ ଦେଇଥିସନ୍। ତ ସେ ଜିନିଷ୍ ଦେଖଲା ପରେ ଆମକେ ବି ଇଚ୍ଛା ହେଇଥିସି କି ଆମେ ବି ଇ ଷ୍ଟାଟସ୍ ଲଗାମୁ ୟା ଫିର୍ ଇ ଭିଡିଓକେ ରଖମୁ। ତ ଆଜ୍ଞାମାନେ, ଯେତେବେଲେ ଆମେ ଆମର୍ ସାଙ୍ଗକେ ସେ ଭିଡିଓଟା ମାଗିଥିସୁଁ, ସେ ଟାଇମରେ ସେ ସାଙ୍ଗଟା ଆମର୍ ମେସେଜ ଦେଖବାରଟା ହେଇପାରେ ଡେରିକେ ଦେଖିଥିସନ୍ ୟା ଫିର୍ ଲେଟ୍ରେ ଭିଡିଓ ଆମକେ ପଠେଇଥିସନ୍। ତ ଆଜି ଆମେ ମାନେ ଦେଖମା କି କେନ୍ତା କରି ଯେନ୍ ଭିଡିଓ କି ଷ୍ଟାଟସ୍ ଦେଇଛନ୍ ଆମର୍ ସାଙ୍ଗମାନେ, ସେ ଭିଡିଓକେ ଆମେ ମାନେ ଡାଉନଲୋଡ କରି ପାରମା। ତ ଆଜ୍ଞାମାନେ, ଷ୍ଟାଟସ୍ ଡାଉନଲୋଡ କରବା ଲାଗି ପ୍ଲେ ଷ୍ଟୋରରେ ଆପଣମାନେ ଯଦି ଯିବେ ଆଉ ସେନ ଯଦି ସର୍ଚ୍ଚ କରବେ, ତ ଅନେକ ପ୍ରକାର ଆପ୍ ମାନେ ଦେଇଥିସି, ଯେନ୍ଟା କି ମୁଇଁ ଆପଣମାନକେ ସର୍ଚ୍ଚ କରି କରି ଦେଖେଇ ଦଉଛେଁ, ଆପଣମାନେ ଦେଖୁଥିବେ। ଆଉ ମୁଇଁ ଇନ ହ୍ୱାଟ୍ସଆପ୍ ଷ୍ଟାଟସ୍ ଭିଡିଓ ଡାଉନଲୋଡ ଲେଖିକରି ଯେତେବେଲେ ମୁଇଁ ସର୍ଚ୍ଚ କରୁଛେଁ, ଆପଣମାନେ ଦେଖୁଥିବେ କି ଇନ ବହୁତଟେ ଆପ୍ ମାନେ ଦେଇଛେ। କିନ୍ତୁ ଆମେ ଯଦି ଇ ଆପ୍ ମାନେ ଡାଉନଲୋଡ କର୍ମା ଆଉ ଷ୍ଟାଟସ୍ ଡାଉନଲୋଡ କରବାର୍ ଲାଗି ଚାହେମା, ତ ଇନ ଆମର୍ ପ୍ରାଇଭେସିର କୌଣସି ଗ୍ୟାରେଣ୍ଟି ନାଇଁ ଥାଏ। ଆଉ ଯେତେବେଲେ ବି ଆମେ ଇନୁ ଷ୍ଟାଟସ୍ ଡାଉନଲୋଡ କରବାର୍ ଲାଗି ଚାହେମା, ଆମର୍ ହ୍ୱାଟ୍ସଆପ୍ ଯେ ସିକ୍ୟୁର ହିସାବେ ରହେବା, ସେଥିର୍ ବି କୌଣସି ଗ୍ୟାରେଣ୍ଟି ନାଇଁ ଥାଏ। ତାର୍ ସାଙ୍ଗେ ସାଙ୍ଗେ ଇ ଆପ୍ ମାନେ ଆମକେ ବହୁତଟେ ପରମିସନ୍ ମାନେ ମାଗିଥିସନ୍ ଆଉ ଆମର୍ ଫୋନ୍ର ବହୁତଟେ ପରମିସନ୍ ନେଇଯାଇଥିସନ୍, ଯାହାଦ୍ୱାରା କି ଆମର୍ ଫୋନ୍ର ସିକ୍ୟୁରିଟି ବି ପ୍ରୋବ୍ଲେମରେ ପଡ଼ିଯାଇଥିସି। ଆଉ ମୁଇଁ ଆପଣମାନକେ ବହୁତ ବଢ଼ିଆ ଆପ୍ ଗୁଟେ ବାବଦରେ କହେମି, ଯେନ୍ଟା କି ପ୍ରାୟ ଆପଣମାନଙ୍କର ସମସ୍ତଙ୍କର ପାଖେ ଥିସି, ଯାହାର ନାଁ କି ହଉଛେ MX player. ତ ମୁଇଁ ଇନ ସର୍ଚ୍ଚ କରୁଛେଁ, ଆପଣମାନେ ଦେଖୁଥିବେ। ତ ଇ ପ୍ରକାର ଭାବେ ଆପଣମାନେ ସର୍ଚ୍ଚ କରିଦେବେ, ଯଦି ଆପଣମାନଙ୍କର ପାଖେ MX player ନାଇଁନ। ତ ଇନ ଦେଖୁନ୍, ଇନଷ୍ଟଲ୍ ବଟନ୍ ଦିଆଯାଉଛି, ତ ଆମେ ଇନ ଇନଷ୍ଟଲ୍ କରି ପକାମା। ତ ଇନଷ୍ଟଲ୍ ବଟନ୍କେ କ୍ଲିକ୍ କଲା ପରେ ଦେଖୁନ୍, ଇନ ଇନଷ୍ଟଲ୍ ହେବାରଟା ଷ୍ଟାର୍ଟ ହେଇଯାଇଛେ। ତ ଇନଷ୍ଟଲ୍ ହଉଛେ, ଆମେ କିଛି ଟାଇମ୍ ଇନ ୱେଟ୍ କର୍ମା। ତ ଆଜ୍ଞାମାନେ ଦେଖୁନ୍, ଇନଷ୍ଟଲ୍ ହେବାରଟା ସରିଯାଇଛେ। ଆମର୍ ଫୋନ୍ରେ ଇ ଆପଟା ଇନଷ୍ଟଲିଂ ହଉଛେ। ଆଜ୍ଞାମାନେ, ଇ ଆପ୍ର ଆଉ ବି ଭର୍ସନ୍ ମାନେ ଅଛେ, ଆପଣମାନେ ଦେଖିପାରୁଥିବେ, MX Player Online, MX Player Beta, MX Player Pro, ଯେନ୍ଟା କି 480 ଟଙ୍କା ଦେଇକରି ଆମେ ପ୍ଲେ ଷ୍ଟୋରରୁ କିଣିକରି ଡାଉନଲୋଡ କରିପାରମା। କିନ୍ତୁ ଆମକେ ସିମ୍ପଲ୍ MX player download କରବାର ଅଛେ। ତ ଇନ ଦେଖୁନ୍, ଇନଷ୍ଟଲିଂ ହଉଛେ, ଆମେ କିଛି ଟାଇମ୍ ୱେଟ୍ କର୍ମା। ତ ଆଜ୍ଞାମାନେ ଦେଖୁନ୍, ଇନଷ୍ଟଲ୍ ପୁରା ହେଇଯାଇଛେ। ଆଉ ଇନ ଓପନ୍ ଲେଖିକରି ଆସୁଛେ, ଯେନ କି ଏରୋ ଚିହ୍ନ ଦିଆଯାଉଛେ, ତ ଆମେ ସେନ କ୍ଲିକ୍ କରିନେମା। ଆଉ ସେନ କ୍ଲିକ୍ କଲା ପରେ ଦେଖୁନ୍, ଆମର୍ MX ପ୍ଲେୟାରଟା ଓପନ୍ ହଉଛେ। ତ ଇନ ଦେଖୁନ୍, MX player open ହେଇଯାଇଛେ। ଆଉ ଇନ ଆମର୍ ଯେନ୍ ଷ୍ଟୋରେଜର ପରମିସନ୍ ମାଗୁଛେ, ଆମେ ସେଟାକେ ଏଲାଉ କରିଦେମା। ତ ମୁଇଁ ଇନ ଏଲାଉ କରିଦଉଛେଁ, ଆପଣମାନେ ବି ଏଲାଉ କରିଦେବେ। ଆଉ ଏଲାଉ କଲା ପରେ ଦେଖୁନ୍, ଇନ ଆମର୍ ଯେନ୍ ଷ୍ଟୋରେଜରେ ଯାହା କିଛି ବି ଭିଡିଓ ମାନେ ଅଛେ, ସେ ଫାଇଲ୍ ମାନେ ସବୁ କିଛି ଇନ ଦେଖବାକେ ମିଲୁଛେ। ତ ଇନୁଲେ ଆମେ ସେ ସବୁ ଜିନିଷ୍ ପ୍ଲେ କରି କରି ଦେଖିପାରମା। ତାର୍ ସାଙ୍ଗେ ଇନ ଦେଖୁନ୍, ତଲେ ଭିଡିଓର ଗୁଟେ ଅପସନ୍ଟେ ଦିଆଯାଇଛେ। ତ ଆମେ ଇ ଭିଡିଓକେ ଯେତେବେଲେ କ୍ଲିକ୍ କର୍ମା, ସେତେବେଲେ ଆମେ ବହୁତଟେ ୱେବ୍ ସିରିଜ୍ ମାନେ ଦେଖିପାରମା, ଯେନ୍ଟା କି ୱେବ୍ ସିରିଜ୍, ମୁଭି, ତ ସବୁ କିଛି ଆମେ ଇନ ଦେଖିପାରମା। ତ ଇନ କ୍ଲିକ୍ କଲା ପରେ ଦେଖୁନ୍, ଇନ ବହୁତଟେ ୱେବ୍ ସିରିଜ୍ ମାନେ ଦେଖଉଛେ। ତାର୍ ଆଗରୁ ଦେଖୁନ୍, ଇନ ଲାଙ୍ଗୁଏଜ ଚୁଜ୍ କରବାର୍ ଲାଗି କହୁଛେ। ତ ଆମେ ଯେନ୍ ଯେନ୍ ଭାଷା ଜାନିଛୁଁ, ସେ ସେ ଭାଷାକେ ଇନ ସିଲେକ୍ଟ କରିନେମା। ଆଉ ତଲେ ଦେଖୁନ୍, ଆପ୍ଲାଏର ବଟନ୍ ଦିଆଯାଇଛେ, ଆମେ ସେ ଆପ୍ଲାଏରେ କ୍ଲିକ୍ କରିନେମା। କ୍ଲିକ୍ କଲା ପରେ ଦେଖୁନ୍, ଫେରି ଥରେ ପେଜଟା ଲୋଡ୍ ନଉଛେ, ତ ଆମେ କିଛି ଟାଇମ୍ ଇନ ୱେଟ୍ କର୍ମା। ଆଉ ଦେଖୁନ୍, ଇନ ବହୁତଟେ ୱେବ୍ ସିରିଜ୍ ମାନେ, ମୁଭି ମାନେ ଦେଖଉଛେ, ଯେନ୍ଟା କି ହିନ୍ଦୀ ଭାଷାରେ ଆମେ ମାନେ ପାଇପାରମା। ତ ଇନୁଲେ ଆମେ ପ୍ଲେ କରି କରି ୟା ଫିର୍ ଡାଉନଲୋଡ୍ କରି କରି ଆମେ ଇ ମୁଭି ମାନେ ୟା ଫିର୍ ଇ ୱେବ୍ ସିରିଜ୍ ମାନେ ଆମେ ଡାଉନଲୋଡ୍ କରି ପାରମା। ତାର୍ ସାଙ୍ଗେ ସାଙ୍ଗେ ତଲେ ଦେଖୁନ୍, ଗେମ୍‌ର ଗୁଟେ ବଟନ୍ ଦିଆଯାଇଛେ। ଆମେ ସେନ କ୍ଲିକ୍ କଲା ପରେ ଇନ ବହୁତଟେ ଗେମ୍ ମାନେ ଦେଖବାକେ ମିଲୁଛେ। ତ ଇ ଗେମ୍ ମାନେ ଯେନ୍ ଦିଆଯାଇଛେ, ଆମେ ମାନେ ଇ ଗେମ୍ସ ମାନକେ ପ୍ଲେ କରି କରି ଆମେ ମାନେ ଗେମ୍ ଖେଲି ପାରମା ଆର୍ ନିଜର ଟାଇମ୍ ପାସ୍‌ଟା କରି ପାରମା। ଆଉ ଇନ ବହୁତ ବଢ଼ିଆ ବଢ଼ିଆ ଗେମ୍ ମାନେ ଦେଇଛେ, ଆପଣ ମାନେ ଦେଖିପାରୁଥିବେ। ତ ଆଜ୍ଞା ମାନେ, ତାର୍ ସାଙ୍ଗେ ତଲେ ମ୍ୟୁଜିକ୍‌ର ଗୁଟେ ବଟନ୍ ଦିଆଯାଇଛେ। ଦେଖୁନ୍, ଆମେ ସେନ କ୍ଲିକ୍ କଲା ପରେ ଆମେ ବହୁତ ପ୍ରକାର ମ୍ୟୁଜିକ୍ ମାନେ ଶୁନି ପାରମା। ବଲିଉଡର, ପଞ୍ଜାବୀର ବହୁତଟେ ମ୍ୟୁଜିକ୍ ମାନେ ଇନ ଦିଆଯାଇଛେ, ନୂଆ ମ୍ୟୁଜିକ୍ ଗାନା ମାନେ, ତାର୍ ସାଙ୍ଗେ ସାଙ୍ଗେ ପୁରୁଣା ଫିଲ୍ମର ଗାନା ମାନେ। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଇନ ଟକାଟକ୍ ବୋଲିକରି ଗୁଟେ ବଟନ୍‌ଟେ ଦିଆଯାଇଛେ। ତ ଆମେ ସେନ କ୍ଲିକ୍ କରି କରି ସବୁ ଯେନ୍ ସର୍ଟ ଭିଡିଓ ମାନେ ଦେଖିପାରମା। କିନ୍ତୁ ଆଜ୍ଞା ମାନେ, ଆମର୍ ଭିଡିଓର ମେନ୍ ଟପିକ୍ ଯେନ୍ଟା କି ଆମେ ହ୍ୱାଟ୍ସଆପ୍‌ରୁ କେନ୍ତା କରି ଷ୍ଟାଟସ୍ ଡାଉନଲୋଡ୍ କରିପାରମା, ସେଥିର୍ଲାଗି ଉପରେ ଦେଖୁନ୍, ତିନିଟା ଲାଇନ୍ ଯେନ୍ ଦିଆଯାଇଛେ, ଆମେ ସେନ କ୍ଲିକ୍ କର୍ମା। ତାର୍ପରେ ଦେଖୁନ୍, ଇଆନେ ହ୍ୱାଟ୍ସଆପ୍ ଷ୍ଟାଟସ୍ ସେଭର ବୋଲିକରି ଯେନ୍ ଲେଖା ହେଇଛେ ଆଉ ହ୍ୱାଟ୍ସଆପ୍‌ର ଚିହ୍ନା ଦିଆଯାଇଛେ, ଆମେ ସେନ କ୍ଲିକ୍ କର୍ମା। ତ ମୁଇଁ ଇନ କ୍ଲିକ୍ କରି ନଉଛେଁ। ଆଉ କ୍ଲିକ୍ କଲା ପରେ ଦେଖୁନ୍, ଗୁଟେ ପେଜ୍‌ଟେ ଓପନ୍ ହେଇଛେ। ଆଉ ଇନ ଆମର୍ ହ୍ୱାଟ୍ସଆପ୍‌ରେ ଯେତେ ଲୋକ୍ ବି ଷ୍ଟାଟସ୍ ଦେଇଛନ୍, ଯିଏ ବି ହଉ, ସେ ସମସ୍ତଙ୍କର୍ ଷ୍ଟାଟସ୍‌ଟା ଇନ ଦେଖବାର୍ ଲାଗି ମିଲିଯିବା। ଯାହା କିଛି ବି ଭିଡିଓରେ ଆମର୍ ସାଙ୍ଗମାନେ ଷ୍ଟାଟସ୍ ଦେଇଥିବେ, ସେ ସବୁ ଇନ ଦେଖବାର୍ ଲାଗି ମିଲିଯିବା। ତ ଆପଣମାନେ ଯଦି ଇନ ସେ ଭିଡିଓ ମାନେ ଡାଉନଲୋଡ୍ କରବାର୍ ଲାଗି ଚାହେଁବେ ବଲେ ଇନ ଦେଖୁନ୍, ଗୁଟେ ଗୋଲ ଚିହ୍ନା ଅଛେ ଆଉ ଭିତରେ ଏରୋର ଚିହ୍ନା ଅଛେ। ତ ସେନ କ୍ଲିକ୍ କଲା ପରେ ସେ ଭିଡିଓଟା ଡାଉନଲୋଡ୍ ହେଇଯିବା। ତ ମୁଇଁ ଆପଣମାନକେ ଡାଉନଲୋଡ୍ କରି କରି ଦେଖେଇ ଦଉଛେଁ। ତ ମୁଇଁ ଇନ କ୍ଲିକ୍ କରୁଛେଁ, ଆପଣମାନେ ଦେଖୁଥିବେ। ଆଉ କ୍ଲିକ୍ କଲା ପରେ ଦେଖୁନ୍, ସାଙ୍ଗେ ସାଙ୍ଗେ ଡାଉନଲୋଡ୍ ହେଇଯାଇଛେ। ଆଉ ଡାଉନଲୋଡ୍ ହେଲା ପରେ ଉପରେ ସେଭ୍‌ର ଗୁଟେ ବଟନ୍ ଦିଆଯାଇଛେ। ଦେଖୁନ୍, ସେନ କ୍ଲିକ୍ କଲା ପରେ ଦେଖୁନ୍, ଇନ ସେ ଭିଡିଓଟା ଆସିଯାଇଛେ। ଆପଣମାନେ ଯଦି ଚାହେଁବେ ଇ ଭିଡିଓକେ ହ୍ୱାଟ୍ସଆପ୍‌ରେ ନିଜେ ଷ୍ଟାଟସ୍ ଦେବାର୍ ଲାଗି ୟା ଫିର୍ ଅଲଗା ଲୋକକେ ସେୟାର କରବାର୍ ଲାଗି, ତ ଇନ ଏରୋ ଚିହ୍ନା ଯେନ୍ ଦିଆଯାଇଛେ ଭିଡିଓ ତଲେ, ସେନ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖୁନ୍, ଇନ ବହୁତଟେ ଅପସନ୍ ମାନେ ଦିଆଯାଇଛେ। ତ ମୁଇଁ ଇନ ହ୍ୱାଟ୍ସଆପ୍‌କେ କ୍ଲିକ୍ କରି ନଉଛେଁ। ଆଉ କ୍ଲିକ୍ କଲା ପରେ ଦେଖୁନ୍, ଆମର୍ ହ୍ୱାଟ୍ସଆପ୍‌ଟା ଓପନ୍ ହେଇଯାଇଛେ। ଆଉ ଓପନ୍ ହେଲା ପରେ ଦେଖୁନ୍, ଇନ ଆମେ ଯାହାକେ ଚାହେମା ସେଟାକେ କ୍ଲିକ୍ କରି କରି ସେୟାର କରିପାରମା। କିନ୍ତୁ ମୁଇଁ ଷ୍ଟାଟସ୍ ଦେବାର୍ ଲାଗି ଚାହୁଁଛେଁ, ସେଥିର୍ଲାଗି ଷ୍ଟାଟସ୍‌ରେ କ୍ଲିକ୍ କରି କରି ତଲର୍ ଏରୋରେ କ୍ଲିକ୍ କରିନେନି। ଆଉ ଇନ ଯାହା କିଛି ଲେଖବାର୍ କଥା ଲେଖିକରି ମୁଇଁ ଏରୋରେ କ୍ଲିକ୍ କରିଦେଲେ ସେ ଭିଡିଓଟା ସେୟାର ହେଇଯିବା। ତ ଉମ୍ମିଦ କରୁଛେଁ ଆଜ୍ଞା ମାନେ, ଆପଣମାନଙ୍କୁ ଆମର୍ ଇ ଭିଡିଓଟା ପସନ୍ଦ ଆଇଥିବା। ଯଦି ଆମର୍ ଇ ଭିଡିଓଟା ଆପଣମାନକେ ପସନ୍ଦ ଆଇଲା, ତାହେଲେ ଇ ଭିଡିଓକେ ଲାଇକ୍ କରବାଟା ନାଇଁ ଭୁଲବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ। ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍‌କେ ବି ପ୍ରେସ୍ କରିନେବେ, ଯାହାଦ୍ୱାରା କି ଆମର୍ ନୂଆ ନୂଆ ଭିଡିଓ ମାନେ ଯେନ୍ଟା ଆସବା, ଆପଣମାନେ ସେଥିର୍ ନୋଟିଫିକେସନଟା ପାଇଯିବେ। Thank you.